ବର୍ତ୍ତମାନ ସମୟରେ ପିଲାମାନେ ଗୁଟେ କଥା ସବୁବେଲେ ଇଏ କରୁଛନ୍ ଯେ ଆମର୍ ଭାଗ୍ୟରେ ଜବ୍ ନାଇଁନ, ଆମେ ଜବ୍ କରି ନାଇଁ ପାରୁନ୍, ସବୁ ରିଜର୍ଭେସନରେ ପଲେଇ ଯାଉଛେ। କିନ୍ତୁ ସେ ଆମର୍ ଯେନ୍ ମିଡିଲ୍ କ୍ଲାସ୍ କି ଯେନ୍ କ୍ଲାସ୍‌ର ଆମର୍ କ୍ୟାଟାଗୋରୀର ଯେନ୍ ପିଲାମାନେ ଅଛନ୍, ସେ ପିଲାମାନେ କାଁ ହେଲା ଯେ ଇ ଜିନିଷ ନାଇଁ ଭାବବା ଯେ ଆମେ ଟାଇମଟା ୱେଷ୍ଟ କରିଦଉଛୁଁ କେନ୍ ସାଙ୍ଗର ବିହାଘରେ, କେନ୍ ସାଙ୍ଗର ଭାଇର ବରାତିରେ, କେନ୍ ସାଙ୍ଗର ଭାଇର ହଲ୍ଦିରେ। ତାର୍ ଷ୍ଟାଟସ୍ ଦେବାରେ କାର୍ ଭାଇର ହଲ୍ଦି ହେଇଗଲା, କାର୍ ସାଙ୍ଗର ବହେନର ବିହାଘର ହେଲା, କାର୍ ତାର୍ ମାନେ ତାର୍ ବରାତି ହେଇଗଲା, ଇ ସବୁର ଷ୍ଟାଟସ୍‌ରେ ଆମର ମାସକେ 20 ଦିନ ଇଥିରେ ଟାଇମ୍ ୱେଷ୍ଟ ହେଇଯାଉଛେ ଆଜିକାଲି ପିଲାମାନଙ୍କର। ବହୁତ ଜିନିଷ ଦେଖସିଁ, ପ୍ରାୟ ବହୁତ ଫେସବୁକ୍ ହେଇଗଲା, ହ୍ୱାଟ୍ସଆପ୍ ହେଇଗଲା, ବହୁତ ପିଲାଙ୍କର ଯେତେବେଲେ ଦେଖ ସେମାନେ ଯାର୍ ନାଇଁ ହେଲେ ଯାର୍ ବିହାଘର, କାର୍ ବାର୍ଥଡେ, କାର୍ ଏନିଭର୍ସରୀ, ଇ ଷ୍ଟାଟସ୍‌ରେ ମାତିଛନ୍। ଇଥିରେ ତାଙ୍କର ଟାଇମଟା ୱେଷ୍ଟ ହେଇଯାଉଛେ କି I attend friend's marriage party, very happy। ଇନେ ତାଙ୍କର ପୁରା 20 ଦିନ ଇଥିରେ ଟାଇମ୍ ୱେଷ୍ଟ ହେଇଯାଉଛେ। ଆର୍ ସେଇ ଜାଗାରେ ଭାବୁଛନ୍ କି ଆମେ ଜଲ୍ଦି ସକ୍ସେସ୍ ନାଇଁ ହେବାର, ଆମକୁ ଜବ୍ ନାଇଁ ମିଲବା। କିନ୍ତୁ ଯେନ୍ ପିଲାମାନେ ଭାବୁନ୍, ଯେନ୍ ପିଲାମାନେ ସେଇ ଟାଇମ୍‌କେ ୟୁଟିଲାଇଜ୍ କରିକିରି ମେଲାରେ କୌଣସି ପ୍ରକାର ବରାତି, ବିହାଘର, ଇ ଜିନିଷ ଯେନେ ଦରକାର ଅଛି ସେଇ ଜାଗାକେ ଯ, ଯେନେ ଦରକାର ନାଇଁନ ନିଜ ଟାଇମ୍‌ରେ ଯ। ଏନ୍ତା ଇଏ କରିକି ସାଙ୍ଗର ବିହାଘରଟେ ହଉଛେ ବୋଲି ନିଜେ ସେନେ 5 ଦିନ ନିଜର ଟାଇମ୍ ୱେଷ୍ଟ କରବାର କାଣା ଅଛି? ସେଥିର୍ ଲାଗି ଯଦି ବି ଆଜିକାଲି ସଫଲ ହେବାର ଅଛେ, ତ ଆପଣମାନଙ୍କୁ ନିଜର କ୍ୟାରିୟରକେ ଫାଷ୍ଟ, ନିଜର ଏମ୍‌କେ ଯଦି ଫାଷ୍ଟ ପ୍ରାୟୋରିଟି ନି ଦେମା, ତ କେବେ ବି ଆପଣ ସଫଲ ହେଇ ନାଇଁ ପାରନ୍। ହେନ୍ତା ଉନିଆ ଲୋକଟା ଦେଖି ଦେଖି ଆପଣ ଦିନ ପଲେଇ ଯିବା। ଉନିଆ ମାନେ ପାଇଯାଉଛନ୍ ଜବ୍, ଇ ଜିନିଷ ଷ୍ଟାଟସ୍ ଦେଇ ଦେଇ ସେ SC STର ଏତ୍କି ପାଇଗଲେ, ସେ ଜେନେରାଲ ବାଲେ 6 ମାର୍କରୁ ପାଇଗଲେ କି SC ST ବାଲେ 6 ମାର୍କରୁ ପାଇଗଲେ, ଇ ଜିନିଷ ଷ୍ଟାଟସ୍ ଦେଇ ଦେଇ ଆମର ଟାଇମ୍ ପଲେଇ ଯିବା। କିନ୍ତୁ ଆମେ ଭାବି ନାଇଁ ପାରବା ଯେ ଆମେ କେନ୍ ଜିନିଷଟା ଭୁଲ କରୁଛୁଁ। ଯେନ୍ ଆମେ 2 ଦିନେ 4 ଦିନେ କେନ୍ ବିହାଘର, ବାର୍ଥଡେ, ଇ ଜିନିଷ ଯେନ୍ ସେଲିବ୍ରେସନ କରି କରି ଟାଇମ୍ ୱେଷ୍ଟ କରୁଛୁଁ, ସେଇ ଜିନିଷରେ ଆମର କ୍ୟାରିୟରଟା ପଲେଇ ଯାଉଛେ। ଆମର ଯେନ୍ ଜିନିଷଟା କ୍ୟାରିୟରରେ ଯେନେ ଆମେ ସଫଲ ହେବାର କଥା, ସେଇ ଜିନିଷଟା ଉନିଆ କେ ନେଇ ଯାଉଛେ। ତ ଇ ଜିନିଷରେ ଟାଇମ୍ ୱେଷ୍ଟ ନାଇଁ କରି ଯଦି ନିଜର କ୍ୟାରିୟରକେ ଫୋକସ୍ କଲା, ତାହେଲେ ଯେ ଆମେ ଲାଇଫରେ କିଛି କରିପାରମା, ଜଲ୍ଦି ସଫଲ ହେଇପାରମା।